ତ ଫାଇନାଲି ଆମର ଦା ମାନକେ ଦେଖ, ବେହେରା ଆଇସିଥିଲୁ। ବହୁତ ମଜା କଲୁ, ମସ୍ତି କଲୁ ନେଇକି। କେନ୍ତା ଲାଗୁଛେ ଦା? ବହୁତ ଭଲ ଲାଗୁଛେ, ବହୁତ ସାରା ପ୍ୟାର ବାଣ୍ଟିଲେ, ବହୁତ ବଢ଼ିଆ ଲାଗଲା ସବୁ ଲୋକ। ଖୁବ୍ ଲାଗଲା, ଭଲ ଲାଗଲା ତ। ଗାଇସ୍, ଆମେ ଅଛୁ ଆକାଶ ଧୂଲିରେ। ତ ବର୍ତ୍ତମାନ ଏବେ କିନ୍ଦ୍ରା ଯାଉଛେ, ଆପଣମାନେ ତ ଦେଖିପାରୁଥିବ, ମୋର୍ ଭାଇ ତ ଛେରା କାପ କାପ କରୁଛେ, ଖୁବ୍ ଛେରାଟା। ଜୟ ହୋ। ତ hey guys, most welcome to my new vlog. ଆଶା କରୁଛେଁ କି ଆପଣମାନକେ ଭଲ୍ ଲାଗବା। ମୁଇଁ ଅଛେ ଆପଣମାନଙ୍କର ମିଷ୍ଟର ଗଣେଶ ଭ୍ଲଗ। ଆଜି ଆସିଛୁ ଆମେ ବେହେରାକେ। ତ ବେହେରାର ଧନୁଯାତ୍ରା ଆପଣମାନକେ ଦେଖାବି। ଆମେ ଅଛୁ ଏବେ ବର୍ତ୍ତମାନ ଆକାଶ ଧୂଲି ପାଖେ, ଆପଣମାନକେ ତ ଭିଜିଟ କରୁଛେଁ। ଏଟା ହଉଛେ ଆପଣମାନଙ୍କର ଆକାଶ ଧୂଲି। ଆପଣମାନକେ ଆଗର ଭିଉ ଦେଖୁଛେ ବର୍ତ୍ତମାନ, ଯେନ୍ଟା କି ଆମର ଆକାଶ ଧୂଲିର। ତ ଫାଇନାଲି ଆମେ ବେହେରା ପହଞ୍ଚି ଗଲୁ ବର୍ତ୍ତମାନ। ଆପଣମାନେ ତ ଦେଖିପାରୁଥିବେ, ଏନ୍ତା କିଛି ଦେଖବାକେ ମିଲୁଛି। ତ ଆଗାଡ଼େ ମୋର୍ ସାଙ୍ଗମାନେ ଯାଉଛନ୍, ଏଇଟା ମୁଇଁ ଆପଣମାନକେ ଦେଖଉଛେ। ପୁରା କ୍ଲିୟର ନା ବୋଲଛେ। ଇ ଶଲା ଟାଟୁ ବନା ହଉଛେ। କେନ୍ତା ଲାଗଲା? ଭଲ୍ ଲାଗଲା ତ? ଦେଖାଯାଉ କେନ୍ତା। ଫରେଷ୍ଟ ଲଗା ଯାଇଛେ। ଗଲୁ ଆକାଶ ଧୂଲିରେ, ଏବେ ଦେଖି ପାରୁଥିବ, ଏନ୍ତା କିଛି ଲାଇନ୍ ଲାଗିଛନ୍, ବହୁତ ଭଲ୍ ଲାଗୁଛେ। ତ ଫାଇନାଲି ଆମେ ବସବାକେ ଏବେ ରେଡ଼ି ହେଇଗଲୁ ବର୍ତ୍ତମାନ। ତ ଦେଖିପାରୁଥିବ। ଦେଖୋ। ତ ଫାଇନାଲି ମୋର୍ ଭାଇ ସାନ ଏଇଟା ଆକାଶ ଧୂଲି ବସିଛେ, ଆପଣମାନେ ଦେଖିପାରୁଥିବ। ଆମେ ଦୁଇ ଭାଇ ଅଛୁ। ହଁ, ହରେଶ ଉତରା ନା। ହରେଶ କେତେ? ଏନ୍ତା କିଛି ଅଛି ତଲେ। ବହୁତ ଭଲ ଲାଗୁଛେ। ମୋର୍ ଖୁବ୍ ଡର ଲାଗଲା। ମୋର୍ ଖୁବ୍ ଡର ଲାଗୁଛେ ନା। ଆମର୍ ତଲେ ଏଇଟା ଦେଖି ପାରୁଥିବ, ଏନ୍ତା କିଛି ଅଛନ୍ ବର୍ତ୍ତମାନ। ଆରେ, ଏ ପ୍ରତାପ, ହାଏ କର। ହ୍ୟାଲୋ ଗାଇସ୍, ଆମେ ସବୁଠୁ ଉଚାନେ ଅଛୁ, ଦେଖି ପାରୁଥିବ। ବହୁତ ଭଲ ଲାଗୁଛେ ୟାର। ସବକର୍ନୁ ଆମେ ଉପରେ ଅଛୁ। ଡର ଲାଗୁଛେ ନା? ନାଇଁ ଡର ଗା, ମୁଇଁ ଅଛେ। କ୍ୟା ହଉଛେ? ଏତ୍କି। ଆଚ୍ଛା, ମୋର୍ ଗୋଡ଼ କେତେ ପାଖେ? ହଁ। ଏକ ନମ୍ବର ଲାଗୁଛେ। ଖୁବ୍ ଡର ଲାଗୁଛେ ଆଜ୍ଞା। ଯେନ୍ଟା ସୁକୁନ ମିଲୁଛେ, ଏଇଟା ଏକା ସୁକୁନ ମିଲୁଛେ। ତମେ ଦେଖି ପାରୁଥିବ, ଏତ୍କି ଲୋକ୍ ଅଛନ୍, ଏତ୍କି ପବ୍ଲିକ ବେହେରାଗୁଡ଼ାରେ। ବେହେରା, ବେହେରା। ଖୁବ୍ ମଜା କରୁଛୁ ବଲ। ଦା, କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଏକ ନମ୍ବର। ତ ବହୁତ ଭଲ୍ ଲାଗୁଛେ। ଇଟା ମୁଇଁ, ଇଟା ମୋର୍ ଭାଇ, ଦୁଇ ଭାଇ ବସିଛୁ ବର୍ତ୍ତମାନ। ଖୁବ୍ ଡର ଲାଗୁଛେ ଆଜ୍ଞା। କି ତଲେ ପଲାଲୁ କେ? ଏ ବୁଆ। କେନ୍ଟା ଡର ଲାଗ୍ବା ଆଡ଼େ ବୁଆ। ବଲେ ଏନ୍ତା କିଛି ଅଛେ, ଲୋକମାନେ ଏନ୍ତା ଅଛନ୍। ସିଆଡ଼େ ଚାଲିଛେ ବର୍ତ୍ତମାନ, ଏବେ ଷ୍ଟାର୍ଟ ହେଲା। ଆଇଡି କରିଦିଅ। Thanks. Hello. ତ ଫାଇନାଲି ଆମେ ଏବେ ଷ୍ଟାର୍ଟ କଲୁ ଆମର୍ ଜର୍ଣ୍ଣି। ହାଏ କର। ଆରେ ମାରି ଦିଅ, ଆରେ ମାରି ଦିଅ। ତ ଏନ୍ତା କିଛି ଦେଖବାକେ ମିଲୁଛେ ବର୍ତ୍ତମାନ। ଓ ମାଇ ଗଡ୍! ଡରୁଛୁ କେ କା? ଇଟା କେ ଡରଲୁ ବେଲେ ଆରେ। ବହୁତ ସୁକୁନ ମିଲୁଛେ ଆଡ଼େ ବୁଆ। ଓ, ମୁଡ୍ କିନ୍ଦ୍ରା ନା କା ସୁନ୍ଦରଲାଲ। ଏ ବା ସ୍ପିଡ ହେଲା। ଏ ମାଲ ମାନେ କେତେ। ଓ, ଇତିନୁ ଡେଗା ଦେଲେ ମଜା ଲାଗତା ନା। ତ ବହୁତ ଭଲ୍ ଲାଗୁଛେ ପାର୍ଟନର ମାନେ, ତମେ ବି ଆସ, ଆକାଶ ଦୋଲି ଝୁଲ, ଏକ ନମ୍ବର। क्या सुकून है यार। କେନ୍ତା ଲାଗଲା ସବକୁ? वाह। खूब डर लगा तुझे। ଏ ପାର୍ଟନର। ତୋର ପାର୍ଟନର ମିଶି। ନାଇଁ ଦେଖବାର୍ ନା, ଭଲ୍ ତ। ଭଲ୍ ନା। କାଣା ହାଲ ଚାଲ? କାଣା ହାଲ ଚାଲ, ବୁଲାବୁଲି ଆର୍ କାଁ? ହଁ। ବହୁତ ଦିନ ପରେ। ବହୁତ ଦିନ ପରେ। କେନ୍ତା ଲାଗଲା? ଭଲ୍ ଲାଗଲା ତ? ଆମର୍ ବ୍ଲଗରେ ଖାଲି ଏନ୍ତା ହବା ନା, ହେଲା। କେବେ ହେଲା? ବେଲେ କେତେ ବଜେ ଆସ୍ଲୁ? ଆଡ଼େ 9 ବଜେ ପୁରା ଆସ୍ଲୁ। ହେଥିରେ ବେଲେ ଆର୍ ଭଲ୍ ତ। ମୋର୍ ହ୍ୟାଣ୍ଡସମ୍ ଭାଇ ଥୋ ଥୋ ଲୋକକେ ଡାକୁଛ କେଁ ବୁଆ? ନା, ଯିମୁ ତ। ତ ଫାଇନାଲି ଆମର୍ ଏବେ ଆକାଶ ଦୋଲି ଝୁଲି ଝୁଲା ସାରଲୁ। ଏବେ ଅଲଗା ଲୋକେସନରେ ଯିମୁ ବର୍ତ୍ତମାନ। ତ ବହୁତ ଭଲ୍ ଲାଗଲା ୟାର। ଆପଣମାନେ ବି ଆକାଶ ଦୋଲି ଝୁଲ। 50 ଟଙ୍କା ଦେଲେ ବି ନାଇଁ ବାଧେ। ସବୁ ଲୋକ ଆସ, ଆକାଶ ଦୋଲି ଝୁଲ, ହେଲା। ତ ଠିକ୍ ଅଛେ। ମୋର୍ ଭାଇ ମାନେ ଏତେ ହରବରିଆ ଲୋକ୍ ଯେ ଧେଇଁଆ କା ଦଉଛନ୍ ନା ଖାଲି, ଦେଖୁଛ ତ। ତ ଏନ୍ତା ଜାଗାରେ ଆଇছি ବର୍ତ୍ତମାନ। ତ ଫାଇନାଲି ଆମେ ମଥୁରା କେକ୍ ଖାଇ ଆସିଛୁ। ଏଇଟା ଆମର ଲୋକମାନେ ଦେଖି ପାରୁଥିବ। ଏ ଶଲା, ଏନେ ଟିକେ ଦେଖ, ଏନେ ଟିକେ ଦେଖ। ଏଇଟା ଦେଖି ପାରୁଥିବ ଆମର ଶଲା। ମୁଇଁ ହଉଛେ ଗଣେଶର ଶଲା ବଲ। ମୁଇଁ ହଉଛେ ଗଣେଶର ଶଲା। ହଁ। ହାଇ ଗୋଟେ କରିଦିଅ। ଏକ ନମ୍ବର, ଏକ ନମ୍ବର। ସେ ପାନ୍ ଖାଇବା ତାକେ। ସତ୍ କହ। ହାଇ ଟିକେ କରିଦିଅ, ହାଇ ଟିକେ କରିଦିଅ। ଭ୍ଲଗ୍ ବନାସନ୍ ମାନେ। ହାଇ ଗାଇସ୍, ଆପଣମାନେ ବି ଆସନ୍। Thank you. ଆପଣମାନେ ବି ଦେଖି ଆସନ୍। ସମଧି ଚାଲଲେ ଆମର୍। ଆମର୍ ସମଧି ଏବେ ଯାଉଛନ୍ ବର୍ତ୍ତମାନ। ଆପଣମାନକେ ଦେଖଉଛେଁ ସମଧିକେ। ତ ଆମର୍ ସମଧିକେ ତ ଆପଣମାନେ ଦେଖଲେ, ଏବେ ଆମର୍ ସମଧିକେ। ତୋର୍ କନିଆ ଲାଗି ନି ଦେଉଛି ଯା। ମୋର୍ କନିଆ ଲାଗି ନି ଦେଇ, ମୋର୍ କନିଆକେ ପକୁଡ଼ି ଛାନବାକେ। ତ ଫାଇନାଲି ଆମର୍ ଦାମନକେ ଦେଖ, ବେହେରା ଆସିଥିଲୁ। ବହୁତ ମଜା କଲୁ, ମସ୍ତି କଲୁ ନେଇକି। କେନ୍ତା ଲାଗୁଛେ ଦାମ? ବହୁତ ଭଲ ଲାଗୁଛେ, ବହୁତ ସାରା ପ୍ୟାର ବାଣ୍ଟିଲେ, ବହୁତ ବଢ଼ିଆ ଲାଗଲା ସବୁ ଲୋକ। ଖୁବ୍ ବଡ଼ ଫ୍ୟାନ୍ ହେ ଦାଦା। ହଁ, ହଁ, thank you, thank you, thank you. ଏମିତି ସପୋର୍ଟ କରୁଥିବ। ବାଣ୍ଡିଗାଁ। ବାଣ୍ଡିଗାଁ। ଜପଟନା ବ୍ଲକ ବାଣ୍ଡିଗାଁ। ବାଣ୍ଡିଗାଁ। ଯିମୁ କେବେ ଗୋଟେ। ହଁ, ଆସ। ଭୋଜି ଭୁଜା ଟିକେ କର୍ମା ତାହେଲେ। ବହୁତ ଭଲ ଲାଗଲା ତମର ସାଙ୍ଗେ ମିଲି କରି, ହେଲା। ଆଉ ତମର ଗ୍ୟାଙ୍ଗ କାଇଁ ଗଲେ? ସବୁ ଅଛନ୍। ମୁଇଁ ଆର୍ ଯିବି ରେ। ଦା। ବହୁତ ଭଲ ଲାଗୁଛି ତମର ଦା। Thank you, thank you. କାଣା ଆକ୍ଟିଂ କରବା? ବହୁତ ଭଲ ଲାଗୁଛି। ତମେ ଟିକେ କିଛି କହିଦିଅ। ତାର ଚ୍ୟାନେଲ୍ ଅଛି କି? ହଁ, ଚ୍ୟାନେଲ୍ ଅଛି। ତାର ଚ୍ୟାନେଲ୍ କେ ଫଲୋ। ଚ୍ୟାନେଲ୍। ମିଷ୍ଟର ଗଣେଶ ଭ୍ଲଗ ଚ୍ୟାନେଲ୍ କେ ଫଲୋ କର, ଲାଇକ୍ କର, ସବସ୍କ୍ରାଇବ୍ କର। ମୁଇଁ କେନ୍ତି ପାର ମାସ୍କ ପିନ୍ଧି। ଆର୍ କାଣା, ପୁଡ଼ିଆ ପୁଡ଼ି ଖାବ? ନାଇଁ, ନାଇଁ। ହେଁ? ନାଇଁ ଖାଅ? ନାଇଁ ଚଲେ ବୋଲେ। ଏବେ ନୂଆ କମେଡି କାଣା ଆସିଛି? ଏବେ ଲଙ୍ଗ ଭିଡ଼ିଓ ତ ରାଜା ମନ୍ତ୍ରୀର ଆନୁଛୁ। ରାଜା ମନ୍ତ୍ରୀର, ରାଜା ମନ୍ତ୍ରୀ ତ କପି ଯାସି। ତ ଫାଇନାଲି ଗାଇସ୍, ବହୁତ ଭଲ ଲାଗଲା ଦାମ ସନେ ମିଲିକିନା। ଭାଇ, ମୋ ଗୋଟେ ପିକ୍ ଦରକାର। ହଁ, ତ ମିଷ୍ଟର ଗଣେଶ ଭ୍ଲଗ କେ, ଭାଇ କେ ସପୋର୍ଟ କର, ବହୁତ ସାରା ପ୍ୟାର ଦାମ କେ ଯେନ୍ତା ଦଉଛ ହେନ୍ତି, ସେ ବି ଭ୍ଲଗ ଚ୍ୟାନେଲ୍ ଗୋଟେ ଖୋଲିଛନ୍, ତାଙ୍କେ ବି ଟିକେ ସାହାଯ୍ୟ କର। Thank you. ତ ଗାଇସ୍, ଇ ଭ୍ଲଗ କେ ଆମେ ଏତ୍କିନେ ଏଣ୍ଡ କର୍ମା।